ଯଦି ଆପଣକେ ପୁଟଲ ତରକାରୀ ଭଲ୍ ନାଇଁ ଲାଗୁଥିବା କି ପୁଟଲ ଖାଇକି ବୋର୍ ହେଇଗଲେନ, ଥରେ ଆପଣ ଇ ରେସିପିକେ ଦେଖିକରି ପୁଟଲ ତରକାରୀ ବନେଇ ଦେଖବେ, ବହୁତ ବଢିଆ ଲାଗବା, ବହୁତ ଟେଷ୍ଟି ଲାଗସି। ରୁଟି, ପରଠା, ନାନ୍ ୟା ତ ପୁରୀ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗବା, ଭାତ ସାଙ୍ଗେ ବି ବହୁତ ଟେଷ୍ଟି ଲାଗବା। ପୁଟଲ ତରକାରୀର କଲର ଦେଖିକରି ଆପଣ ବି ଭାବୁଥିବେ କେତେ ସୁନ୍ଦର କଲର ଆସିଛେ। ଯଦି ଆପଣ ଜାନବାର ଲାଗି ଚାହୁଁଛନ୍ କି ପୁଟଲ ତରକାରୀରେ ଏତେ ସୁନ୍ଦର କଲର କେନ୍ତା ଆସିଛେ, ତ ଭିଡିଓକେ ଫୁଲ ଦେଖବେ। ଆଉ ଭିଡିଓ ଯଦି ପସନ୍ଦ ଲାଗବା ତ ଭିଡିଓକେ ଜରୁର ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ରେଷ୍ଟୁରାଣ୍ଟ ଭଲିଆ ପୁଟଲ ତରକାରୀ ବନାବାର ଲାଗି ମୁଇଁ ଇନେ 10ରୁ 11ଟା ପୁଟଲ ନେଇଛେ। ପୁଟଲର ଉପରେ ଯେନ୍ ପତଲା ଗୋଟେ ଚୋପା ଥିସି, ପତଲା ସ୍କିନ୍ ଥିସି, ସେଟାକେ ଆପଣ ବାହାର କରି ନେବେ। ସେଟା ରଫ୍ ଥିସି, ଖାଇବାର ଲାଗି ବି ଭଲ୍ ନାଇଁ ଲାଗେ। ତ ଏବେ ଆମେ ପୁଟଲଟାକେ କାଟିଦେମା। ଯଦି ପୁଟଲ ଆପଣଙ୍କର ବଡ ଅଛେ ତ ତାକେ ଛଅ ଫାଲ କରି କରି କାଟବେ, ଆଉ ଯଦି ଛୋଟ ଅଛେ ତ ଚାର ଫାଲ କରି କରି କାଟି ପାରବେ, ୟା ତ ଆପଣ ଦୁଇ ଫାଲ କରି କରି ବି ଆପଣ ନେଇ ପାରବେ। ଇନେ ଦେଖି ପାରୁଥିବେ, ମୁଇଁ କାଟି କରି ଗୋଟେ ଦେଖେଇ ଦେଇଛେ, ସେଇ ଭଲିଆ ଆମେ ସବୁ ପୁଟଲଟାକେ କାଟି କରି ରଖିଦେମା। ଆଉ ଇନେ ମୁଇଁ ତିନିଟା ପିଆଜ ନେଇଛେ, ଦୁଇଟା ଟମାଟର ନେଇଛେ। ଇନେ ପୁଟଲଟାକେ ମୁଇଁ କାଟି କରି ରେଡି କରି ଦେଇଛେ। ତ ଏବେ ଆମେ ଯିମା ଗ୍ୟାସ୍ ଆଡକେ। ଇନେ ଗ୍ୟାସରେ ମୁଇଁ ଗୋଟେ କଢେଇଟେ ବସେଇ ଦେଇଛେ, ସେଥିରେ ମୁଇଁ ରିଫାଇନ ତେଲ ଦେଇଦେବି ଅଧା କପ୍, ମାନେ 4 ବଡ ଚାମଚ ଅଛେ। ତେଲ ଇନେ ଭଲ ଭାବେ ଗରମ ହେଲା ପରେ ଗ୍ୟାସର ଆଞ୍ଚଟାକେ ଆମେ ମିଡିୟମରେ ରଖିଦେମା। ତାରପରେ ଆମେ ଦେଇଦେମା ପୁଟଲଟାକେ, ପୁଟଲ ଯେନ୍ କାଟି କରି ରଖିଥିବେ ସେଟାକେ ଦେଇଦେବେ। ଆଉ ମିଡିୟମ ଫ୍ଲେମରେ ଆମେ ପୁଟଲଟାକେ ହାଲକା କଲର ଆସବାର ଯାଏ ଆମେ ତାକେ ଭାଜି ନେମା। ତ ଇନେ ଦେଖି ପାରୁଥିବେ, ମିଡିୟମ ଆଞ୍ଚରେ ମୁଇଁ ପୁଟଲଟାକେ ଭାଜି ଦଉଛେ। ପୁଟଲ ଟିକେ ଭାଜି ହେଲା ପରେ ଆମେ ଏଥିରେ ଦେଇଦେମା ଅଧା ଚାମଚ ହଳଦୀ ପାଉଡର ଆଉ ତାର ସାଙ୍ଗେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ନୁନ୍‌ଟା ଆପଣ ପୁଟଲର କ୍ୱାଣ୍ଟିଟି ହିସାବରେ ଆପଣ ନୁନ୍‌ଟାକେ ଆଡ୍ କରବେ। ଇନେ ନୁନ୍ ଆଉ ହଳଦୀକେ ଦେଇ ସାରିଲା ପରେ ଆମେ ତାକେ ଭଲ ଭାବେ ଗୋଲେଇ ନେମା। 2 ମିନିଟ ପରେ ଆପଣ ଦେଖି ପାରୁଥିବେ, ପୁଟଲ ଟିକେ ହାଲକା ସିଝି ଆସିଲାନ। ଇ ଷ୍ଟେଜରେ ମୁଇଁ ଚାରଟା ମିଡିୟମ ସାଇଜର ଆଲୁକେ ସିଝେଇ ଦେଇଥିଲି, ତାର ଚୋପାକେ ମୁଇଁ ବାହାର କରି ଦେଇଥିଲି ଆଉ ଛୋଟ ଛୋଟ ହିସାବରେ ମୁଇଁ କାଟି ଦେଇଛେ। ଯେନ୍ତା ମୁଇଁ ପୁଟଲକେ କାଟିଛେ, ସେଇ ହିସାବରେ ମୁଇଁ ଆଲୁଟାକେ ବି କାଟି ଦେଇଛେ। ଏବେ ଆଲୁଟାକେ ଦେଇକରି ଆମେ ପୁଟଲ ସାଙ୍ଗେ ଭାଜି ଦେମା। ଆଲୁ ଇନେ ଯେହେତୁ ମୁଇଁ ସିଝେଇ କରି ନେଇଥିଲି, ତ ବେଶୀ ଟାଇମ ସିଝାବାର ଲାଗି ନି ଲାଗେ, ଭାଜବାର ଲାଗି ନି ଲାଗେ। ବହୁତ କମ ଟାଇମରେ ଆଲୁ ବି ଆମର ଭାଜି ହେଇଯିବା, ତାର ଉପରଟା ଟିକେ କ୍ରିସ୍ପି ହେଇଯିବା, ସେତେବେଲେ ଯାଏ ଆପଣ ଭାଜବେ। ତ ମୁଇଁ ତାକେ କଭର କରିଦେଇଛେ। ଆଉ ଇନେ ଆପଣ ଦେଖି ପାରୁଥିବେ, ଗୋଟେ ବଡ ଇଲାଚି ନଉଛେ ଆଉ ତିନଟା ଲବଙ୍ଗ ନଉଛେ। ଇ ଦୁହିଟାକେ ହେମଦସ୍ତାରେ 1 ଚାମଚ ପାଣି ଦେଇକରି ଭଲ ଭାବେ କୁଟି ଦେମା। ଆଉ ଇ ମସଲା ଆମର ତରକାରୀରେ କାଣା କାମ କରବା, ମୁଇଁ ଆଗାଡେ ବତାବି। ଆଉ ଇନେ ଆପଣ ଦେଖି ପାରୁଥିବେ, ଆଲୁ ଆଉ ପୁଟଲ ଭଲ ଭାବେ ଛାନି ହେଇଗଲାନ, ତାର କଲର ବି ବହୁତ ବଢିଆ ଆସି ଯାଇଛେ ଆଉ ଭଲ ଭାବେ ସିଝି ବି ଯାଇଛେ। ତ ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେମା। ତ ଇନେ ଆପଣ ଦେଖି ପାରୁଥିବେ, ମୁଇଁ ପ୍ଲେଟରେ ବାହାର କରିଦେଇଛେ। ଏବେ ଏଟାକେ ସାଇଡରେ ରଖିଦେମା ଆଉ ଯିମା ନେକ୍ସଟ ଷ୍ଟେପକେ। ତ ଇନେ ମୁଇଁ ଗୋଟେ କୁକରଟେ ବସେଇ ଦେଇଛେ ଗ୍ୟାସରେ, ସେଥିରେ 3 ବଡ ଚାମଚ ମୁଇଁ ରିଫାଇନ ତେଲ ଦେବି। ଆପଣ ସୋରଷ ତେଲରେ ବି ଆପଣ ବନେଇ ପାରବେ। ତେଲ ଗରମ ହେଲା ପରେ ଗୋଟେ ତେଜ ପତର ଦେବି। ଇନେ ଆପଣ ଦେଖି ପାରୁଥିବେ, ମେଥି ଦାନା ନଉଛେ। ମେଥି ଦାନାକେ ଅଧା ଚାମଚରୁ ବି କମ ନେବେ ଆଉ ମେଥି ଦାନା ଦେଇକରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଶୁଖା ଲଙ୍କା ଦୁଇଟା ଦେଇଛେ, ତାର ସାଙ୍ଗେ ଛୋଟ ଇଲାଚି ଦୁଇଟା, ଖଣ୍ଡେ ଡାଲଚିନି ଆଉ ଜାବିତ୍ରୀ ଦେଇକରି ତାକେ ଭଲ ଭାବେ ଭାଜି ଦେବି। କିଛି ସେକେଣ୍ଡ ଭାଜି ସାରିଲା ପରେ ଇନେ 12ରୁ 13ଟା କଲି ମୁଇଁ ଲେସୁନ ନଉଛେ। ଲେସୁନକେ ଇନେ ମୁଇଁ ଗୋଟା ନେଇଛେ, ତାର ସାଙ୍ଗେ ମୁଇଁ ତିନଟା ମିଡିୟମ ସାଇଜର ପିଆଜ ନେଇଥିଲି। ଇନେ ପିଆଜକେ ଦେଖି ପାରୁଥିବେ, ମୁଇଁ ବଡ ଆକାରେ କାଟିଛେ, ବେଶୀ ଛୋଟ ନାଇଁ କରି। ସବୁଟାକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ଇନେ ଭାଜି ଦେବି। ଟିକେ ଭାଜି ହେଲା ପରେ ଦୁଇଟା କଞ୍ଚା ଲଙ୍କା ନଉଛେ, ବହୁତ ବଢିଆ ଫ୍ଲେଭର ଆନବା। ଆଉ 1 ଇଞ୍ଚର ଅଦାକେ ମୁଇଁ ଛେଚି କରି ଦଉଛେ, କାଏଁ କି ଅଦାକେ ସିଝବା ଲାଗି ଟିକେ ଟାଇମ ଲାଗ୍ସି, ତ ଅଦାକେ ଛେଚି କରି ଆପଣ ଦେବେ। ଅଦାକେ ଛାଡି କରି ମୁଇଁ ଇନେ ସବୁ ଗୋଟା ଗୋଟା ଦେଇଛେ। ପିଆଜକେ ମୁଇଁ ଟିକେ ମୋଟା କରି କରି ବି କାଟିଥିଲି। ଏଇନେ ଦେଖି ପାରୁଥିବେ, ସବୁଟାକେ ମୁଇଁ ଭଲ ଭାବେ ଭାଜି ଦଉଛେ। ସାଙ୍ଗମାନେ, ଆଜି ନୂଆ ପ୍ରୋସେସରେ ମୁଇଁ ଆପଣକେ ପୁଟଲ ତରକାରୀ ବନାବାର ବତଉଛେ, ଭିଡିଓଟାକେ ଆପଣ ଫୁଲ ୱାଚ୍ କରବେ। ଇନେ ଦେଖି ପାରୁଥିବେ, ସବୁଥିରେ କଲର ଟିକେ ଚେଞ୍ଜ ହେଇ ଆସଲାନ। ତ ଏବେ ଆମେ ଏଥିରେ ହିଙ୍ଗ ଦେଇଦେବି 2 ପିଞ୍ଚ। ହିଙ୍ଗ ଦେବେ, ବହୁତ ବଢିଆ ଫ୍ଲେଭର ଆସବା। ଆଉ ହିଙ୍ଗ ଦେଇକରି ମୁଇଁ ଇନେ ଭଲ ଭାବେ ଟିକେ ଗୋଲେଇ ନେବି। ସାଙ୍ଗମାନେ, ଆପଣକେ ରିକ୍ୱେଷ୍ଟ ହେ, ଆପଣ କେନ୍ ଜାଗାରୁ ଦେଖୁଛନ୍ ମୋର ଭିଡିଓଟାକେ, ଆପଣ କମେଣ୍ଟ ସେକ୍ସନରେ ଜରୁର ଜଣାବେ। ଆପଣଙ୍କର କମେଣ୍ଟ ସବୁ ମତେ ପଢିକରି ବହୁତ ଖୁସି ଲାଗ୍ସି, ତ ଆପଣ କମେଣ୍ଟ ଜରୁର କରବେ। ଏବେ ଇନେ ପିଆଜ ଟିକେ ଭାଜି ହେଇଯାଇଥିଲା, ତାରପରେ ମୁଇଁ ଇନେ ଦୁଇଟା ଟମାଟରକେ ଛୋଟ ଛୋଟ କାଟିକରି ଏଥିରେ ଦେଇ ଦେଇଥିଲି। ଆଉ ଗ୍ୟାସର ଫ୍ଲେମଟାକେ ମିଡିୟମରେ ରଖିକରି ଟମାଟରକେ ଆମେ ସିଝବାର ଲାଗି ଛାଡିଦେମା। ଆଉ ଇନେ ଟମାଟର ଟିକେ ସିଝି ଗଲା ପରେ 2 ଚାମଚ ମୁଇଁ ଧନିଆ ପାଉଡର ଦେବି, ତାର ସାଙ୍ଗେ ଜିରା ପାଉଡର 1 ଚାମଚ ଦେଇଛେ, ହାଫ ଚାମଚ ମୁଇଁ ହଳଦୀ ପାଉଡର ଦେବି, 1 ଚାମଚ ମୁଇଁ କାଶ୍ମୀରୀ ରେଡ ଚିଲି ପାଉଡର ଦେବି। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ନୁନ୍ ଦେଇ ସାରିଲା ପରେ ଇନେ ଆପଣ ଦେଖି ପାରୁଥିବେ, ଗୋଟେ ଲିକ୍ୱିଡଟେ ନେଇଛେ। ଇଟା ମୁଇଁ ଯେନ୍ ନେଇଥିଲି ବଡ ଇଲାଚି, ତିନଟା ଲବଙ୍ଗ, ତାକେ କୁଟି ଦେଇଥିଲି, ତାକେ ଛାନି ଦେଲି। ଛାନି ସାରିଲା ପରେ ଏଥିରେ ଆଡ୍ କରିଦେବି। ମୁଇଁ ଆପଣକେ କହିଥିଲି ବଡ ଇଲାଚି ଆଉ ତିନଟା ଲବଙ୍ଗକେ କୁଟି କରି ଦେଲେ କାଣା ହେବା। ଯଦି ଆପଣ ଇ ଲିକ୍ୱିଡକେ ଦେବେ ନା, ରେଷ୍ଟୁରାଣ୍ଟ ଭଲିଆ କଲର ପାଇଯିବେ ଆପଣଙ୍କର ତରକାରୀରେ। ତ ଜରୁର ଆପଣ ଆଡ୍ କରବେ ଇ ଲିକ୍ୱିଡକେ। ଇନେ ସବୁ ମସଲାକେ ଭାଜି ସାରଲା ପରେ ମୁଇଁ ଇନେ ହାଫ୍ କପ୍ ମୁଇଁ ପାଣି ଦେଇଦେବି। ପାଣି ଦେଇ ସାରଲା ପରେ ଇନେ ଦେଖିପାରୁଥିବେ, ସବୁଟାକେ ମୁଇଁ ଭଲ୍ ଭାବେ ଗୋଲେଇ ଦଉଛେଁ। ଆଉ ହାଫ୍ କପ୍ ହିଁ ନେବେ, ତାନୁ ବେଶୀ ଆପଣ ପାଣି ନି ଦେବେ। ଇନେ ଭଲ୍ ଭାବେ ମୁଇଁ ଗୋଲେଇ ଦେଇଛେଁ। ଗୋଲେଇ ସାରଲା ପରେ କୁକରର ଲିଡ୍‌ଟାକେ ମୁଇଁ କଭର କରିଦେବି ଆଉ ତାକେ ଦୁଇଟା ହୁଇସିଲ୍ ଆସିକ୍ ଦେମା, ଭଲ୍ ଭାବେ ସିଝି ଯିବା ସେ ଭିତରେ। ତ ଇନେ ମୁଇଁ କଭରକେ କରି ଦେଇଛେଁ ଆଉ ଇନେ ଦୁଇଟା ହୁଇସିଲ୍ ଆସି ଯାଇଛେ। ଏବେ ମୁଇଁ ଆପଣକେ ଦେଖଉଛେଁ କଭରକେ ଖୋଲି କରି। ଇନେ ଆପଣ ଦେଖିପାରୁଥିବେ, ଯାହା ବି ମସଲା ଥିଲା ସେଟା ସବୁ ଭଲ୍ ଭାବେ ସିଝି ଯାଇଛେ। ଏବେ ଗୋଟେ ଚାମୁଚ ହଉ ୟା ତ ସ୍ପାଚୁଲାରେ ବି ଆପଣ ଭଲ୍ ଭାବେ ଦବେଇ ପାରବେ। ଇନେ ଆପଣ ସବୁ ମସଲାଟାକେ ଭଲ୍ ଭାବେ ଗୋଲେଇ ନେବେ, ଭଲ୍ ଭାବେ ମିକ୍ସ କରିଦେବେ। ଇନେ ଆପଣ ଦେଖିପାରୁଥିବେ, ଯାହା ବି ଗୋଟା ମସଲା ଦେଇଥିଲା, ପିଆଜ, ଲେସୁନ, ଟମାଟର, ଅଦା, ତାର ସାଙ୍ଗେ ମୁଇଁ ଯେନ୍ କଞ୍ଚା ଲଙ୍କା ବି ଦେଇଥିଲି, ସବୁଟା ଭଲ୍ ଭାବେ ମିକ୍ସ ହେଇଯାଇଛେ। ଇନେ ଦେଖିପାରୁଥିବେ, ଚାମୁଚରେ ମୁଇଁ ଭଲ୍ ଭାବେ ତାକେ ଗୋଲେଇ ନେଲିନ। ଆଉ ଇନେ ମସଲା ଆମର ପୁରା ଭାବେ ରେଡି ହେଇଯାଇଛେ। ବିନା ବଟା ମସଲାରେ ବି ଇ ତରକାରୀ ବହୁତ ବଢିଆ ଲାଗ୍ସି। ଇନେ ଦେଖିପାରୁଥିବେ, କଲର ବି ବହୁତ ବଢିଆ ଆସିଯାଇଛେ। ଇନେ ଯାହା ବି ଆପଣ ଗୋଟା ମସଲା ଦେଇଥିବେ, ସେଟା ଭଲ୍ ଭାବେ ମିକ୍ସ ହେଇଯାଇସି, ଖାଲି ଅଦାକେ ଛାଡି କରି। ଅଦାକେ ଆପଣ କୁଟି କରି ନେବେ। ତ ଇନେ ଦେଖିପାରୁଥିବେ, ଆମର ମସଲା ରେଡି ହେଇଯାଇଛେ। ତ ଏବେ ଆମେ ଯେନ୍ ପୋଟଲ ଆଉ ଆଲୁକେ ଭାଜି କରି ରଖିଥିଲା, ସେ ସବୁଟା ଏଥିରେ ଦେଇଦେବି ଆଉ ତାର ସାଙ୍ଗେ ମୁଇଁ 1 ଚାମଚ ମୁଇଁ ଗରମ ମସଲା ନଉଛେଁ, ବହୁତ ଟେଷ୍ଟି ଲାଗ୍ସି। ତ ଗରମ ମସଲାକେ ଦେଇକରି ଆମେ ଭଲ୍ ଭାବେ ଗୋଲେଇ ନେମା। ଏଥିରେ ହାଫ୍ ଚାମଚ ଆପଣ ମିଟ୍ ମସଲା ବି କି କେନ୍ସି ବି ସବଜି ମସଲା ଆପଣ ହାଫ୍ ଚାମଚ ଆପଣ ଏଡ୍ କରିପାରବେ। ମସଲାକେ ଦେଇ ସାରଲା ପରେ ମୁଇଁ ଇନେ ଭଲ୍ ଭାବେ କଷିଦେବି। ପୋଟଲ ଆଉ ଆଲୁକେ ମସଲା ସାଙ୍ଗେ ଭଲ୍ ଭାବେ କଷବେ, ଯେତେ ଭଲ୍ ଭାବେ କଷବେ ସେତେ ବଢିଆ ଆମର ତରକାରୀ ଲାଗ୍ବା। ପୋଟଲ ଆଲୁକେ ମସଲା ସାଙ୍ଗେ କଷବାରେ ଇନେ 2 ମିନିଟ୍ ହେଇଯାଇଥିଲା। 2 ମିନିଟ୍ ପରେ ମୁଇଁ ଇନେ ପାଣି ଦେଇଦେବି। ପାଣିକେ ଇନେ ମୁଇଁ ଅଧା ଗ୍ଲାସ ଦଉଛେଁ। ଯଦି ଆପଣ ଟିକେ ଝୋଲ ରଖବା ଲାଗି ଚାହୁଁଛନ୍ ତ 1 ଗ୍ଲାସ ଦେବେ। ଇ ତରକାରୀକେ ଆପଣ ବେଶୀ ଝୋଲ ବି ନି କରବେ, ବେଶୀ ଝୋଲ ରଖିଦେବେ ସେଟା ଭଲ୍ ନି ଲାଗେ। ଟିକେ ବହଲିଆ ରଖିଥିବେ, ତାର ମସଲା ଗାଢା ଥିବା ନା, ବହୁତ ବଢିଆ ଲାଗ୍ବା ଖାଇବାର୍ ଲାଗି। ଇନେ ମୁଇଁ ପାଣି ଦେଇ ଦେଇଛେଁ, ହାଫ୍ ଗ୍ଲାସ ଦେଇଛେଁ, ମୁଇଁ ବେଶୀ ନି ଦେଇ। ପାଣିକେ ଦେଇ ସାରଲା ପରେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଗୋଲେଇ ସାରଲା ପରେ କୁକରର ଲିଡ୍‌ଟାକେ ମୁଇଁ କଭର କରିଦେବି ଆଉ ତାକେ ଗୋଟେ ହୁଇସିଲ୍ ଆସବାର ଯାଏ ଆମେ ୱେଟ୍ କର୍ମା। ମିଡିୟମ ଫ୍ଲେମ୍‌ରେ ପକାବେ, ହାଇ ନି କରବେ। ଇନେ ଦେଖିପାରୁଥିବେ, ଗୋଟେ ହୁଇସିଲ୍ ଆସିଯାଇଛେ। ଏବେ ମୁଇଁ ଆପଣକେ ତାର କଲର ଦେଖଉଛେ, କେତେ ସୁନ୍ଦର କଲର ଆସିଛେ, ଆପଣ ଦେଖିପାରୁଥିବେ। ସବୁ ଇଟା ସେ ଲିକ୍ୱିଡର କମାଲ ଏ। ଆପଣ ଥରେ ୟୁଜ କରି କରି ଦେଖିବେ, ବହୁତ ବଢିଆ ଆଏସି କଲର। ଇନେ ଦେଖିପାରୁଥିବେ, କେତେ ଗାଢା ରଖିଛେ ମୁଇଁ ମସଲା। ଆଉ ଇନେ ଆମର ତରକାରୀ ରେଡି ହେଇଯାଇଛେ, ତ ମୁଇଁ ଗ୍ୟାସକେ ବନ୍ଦ କରିଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ତରକାରୀ କେତେ ସୁନ୍ଦର ଲାଗୁଛେ। ଯଦି ଆପଣକେ ପୁଟଲ ତରକାରୀ ଭଲ୍ ନି ଲାଗେ କି ପୁଟଲ ତରକାରୀ ଖାଇ ଖାଇ ବୋର ହେଇଗଲେନ, ଥରେ ମୋର୍ ଷ୍ଟାଇଲରେ ଆପଣ ବନେଇ ଦେଖିବେ, ବହୁତ ବଢିଆ ଲାଗ୍ସି, ଟେଷ୍ଟି ଲାଗ୍ସି। ରୁଟି, ପରଠା, ନାନ୍ ୟା ତ ଆପଣ ଭାତ ସାଙ୍ଗେ ଖାଇ ପାରବେ, ପୁରୀ ସାଙ୍ଗେ ଖାଇ ପାରବେ, ବହୁତ ବଢିଆ ଲାଗ୍ସି। ତ ଇନେ ଦେଖିପାରୁଥିବେ, ପୁରା ରେଷ୍ଟୁରାଣ୍ଟ ଭଳିଆ କଲର ଆସିଛେ ଆଉ ଟେଷ୍ଟ ବି ହେଇଛେ। ତ ସାଙ୍ଗମାନେ, ଆଜିର ରେସିପି ଯଦି ଆପଣକେ ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.